ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ମୁଇଁ ରାଧା, ଆପଣମାନକେ ଆମ ରାଧାକୃଷ୍ଣ ସମ୍ବଲପୁରୀ ବ୍ଲଗରେ ସ୍ୱାଗତ କରୁଛେଁ। ଆଉ ଆଜି ଆଏ ସଣ୍ଡେ ଆଏ ନ, ତ ମୁଇଁ ଯେନ୍ ସେଆଣୁ ସେ ଆମର ନବରଙ୍ଗପୁରରୁ ମୋର୍ ସାମାନ ସବୁ ଆଣିଥିଲି, ସେନ୍ତାନ ପଡ଼ିଛେ। ହେଲେ ମା ସଜେଇକି ଉପରେ ରଖିଦେଇଛେ, ମୁଁ ତଲେ ଫିଙ୍ଗିକି ଯାଇଥିଲି, ମା ଉପରେ ରଖିଦେଇଛେ। ମୁଇଁ ଆସଲେ କରବି କହିଲି, କାଏଁ ବହୁତ ସାମାନ ଅଛେ ଯେନେ ସଫା ଅଛେ ନି ଅଛେ, ଏଟା ମୁଇଁ କରବି କହିଲି, ତ ମା ଆଉ କିଛି ଛୁଆଁ ଛୁଇଁ ନି କରି। ଏନେ ସବୁ ସଫା ଡ୍ରେସ୍ ସବୁ ଅଛେ, ସବୁ ଆଇରନ୍ କରାହେଇଛେ ଡ୍ରେସ୍ ଅଛେ, ଏଟା କେନ୍ତା କେ ସେନ୍ତା ଅଛେ, ମୁଇଁ ଆଉ କିଛି ନି ନେଇ। ଆହୁରି ଯିବା ଆସିବାର କରୁଛେଁ। ଆହୁରି ଏଟା ସବୁ ମଇଲା ମଇଲା ଡ୍ରେସ୍ ଅଛେ, ତ ଆଜ୍ ଏଟା ଧୁଇବି। କାମ ଅଛେ, ଆଜ୍ ସବୁ ଧୁଆ ଧୁଇ କରବି। ଆଉ ମା ନି ଜାନନ୍ କିନି କେନ୍ଟା କାଣା କରବାର ଅଛେ ଯେ, ଆଉ ତ ବେଶୀ ନି ୱାସିଂ ମେସିନ୍ ପକେଇ ଦେବାର ଅଛେ, ସେତେ କମ୍ବଲ ଗୁଡ଼ାଟା ସେତ୍କି ଖାଲି, ଆଉ ହେନ୍ତା କିଛି ନି ନା। ଆଉ ଆଜିର ଭିଡିଓରେ ଆପଣମାନେ ଦେଖିକେ ଯେ ପାଇମେ ଯେ ମୁଇଁ ସଣ୍ଡେ ଦିନ ଆଇଜ୍ କାଣା କାଣା କରଲି, ତ ସେଇ ସବୁ ଭିଡିଓକେ ମୁଇଁ ଆପଣମାନକେ ମୁଇଁ ସେୟାର କରିବି। ଆଉ ଆପଣମାନେ ତ ମୋର୍ ପୁରୁଣା ବ୍ଲଗ ଦେଖିମେ ହେଲେ ଜାନି ପାରିଥିମେ ଯେ ମୁଇଁ ନବରଙ୍ଗପୁରରୁ ଆସିଗଲି ଘର୍। ତ ମୋର୍ ଏନେ ନୂଆ ଅଫିସରେ ମୁଇଁ ଏଖିନ୍ ଜଏନ୍ କରିଦେଲିନ, ହପ୍ତେ ହେଇଗଲା, ଡେଲି ଯିବାର ଆସବାର କରୁଛେନ୍ ଅଫିସକେ। ତ ମୁଇଁ ଯେତେ ସାମାନ ଆନିଛେନ୍, ତ କିଛି ଜିନିଷ୍ ସଜେଇ କରିକି ସଜେଇ ନି ପାରି, ତ ଆଏଜ୍ ସଣ୍ଡେ ଦିନ ମୁଇଁ ସଜାବି, ଲୁଗା ସଫା ସବୁ କରାହବା। ଆହୁରି ଏହି ବ୍ଲଗରେ ହେ ସବୁ ଜିନିଷ୍ କେ ଆପଣମାନକେ ମୁଇଁ ସେୟାର କରବି, ଆଉ ସୁନ୍ଦର ସୁନ୍ଦର ରୋଷେଇ କରବି, ସେ ମାନକୁ ବି ଆପଣମାନକେ ମୁଇଁ ଦେଖାବି, ଯେନ୍ଟା କି। ହଉ, ଆଉ ଯେତେ ସବୁ ସାମାନ ଦେଖିଲେ ନା ବେଡ୍ ଉପରେ, ସେତ୍କି ସାମାନ ହିଁ ଖାଲି ମୁଇଁ ନବରଙ୍ଗପୁରରୁ ଆଣିଥିଲି। ବେଶୀ ସାମାନ ସେନେ ନେଇକିରି ନି ଯାଇ, କାରଣ ମୋର ତ କେବେ ନା କେବେ ପାଖରେ ପଲେଇ ଆଇବି କହିକିରା ହିଁ ମୁଇଁ ଭାବିଥିଲି। ଆଉ ଏକଲା ବି ରହୁଥିଲି, ସେଥିଲାଗି କିଛି ସାମାନ ନି ରଖି, ନି ନେଇ, ଆଉ ହେତ୍କି ହିଁ ସବୁ ସାମାନ ଆନଲି, ଯେନ୍ଟା କି ମୁଇଁ ସଜେଇକିରି କିଛି ନି ରଖିଥିଲି। ଆଉ ଆଜ୍ ଏଟା ସଜାବି, ଆପଣମାନକେ ସେୟାର କରବି, କେନ୍ତା କାଣା କରବି ଯେ ବତାବି। ଏଟା ଦେଖି ପାରୁଛନ୍, ଲଣ୍ଡ୍ରି ବକ୍ସରେ ଗୁଟେ ବି କପଡ଼ା ନି ନା, ସବୁ କୃଷ୍ଣ ଜିନ୍। ହେଲେ କପଡ଼ା 3-4 ଦିନରେ ପୁରା ଫୁଲ୍ ହେଇଯିସି। କୃଷ୍ଣ ଜି ତାଙ୍କର ଫ୍ରି ଥିଲେ ତାଙ୍କେ ସବୁ ଧୁଇ ଦେସନ୍, ଆଉ ଏନେ ମା ବି ତାଙ୍କରଟା, ବାବାଙ୍କରଟା ଧୁଇ ଦେସନ୍, ତାଙ୍କେ ଘରେ ହିଁ ଥିସନ୍। ତ ଏନ୍ତା ସମସ୍ତେ ମିଲିଜୁଲି କିରା ନିଜରଟା ନିଜେ ଧୁଇ ଦେସନ୍, ଆଉ ଟାଇମ୍ ମିଲଲେ ସମସ୍ତଙ୍କଟା ବି ଧୁଆ ଧୁଇ କରାକୁରି ହେସୁଁ। ତ କିଛି ଟାଇମ୍ କାମ୍ କିଛି ଜଣା ନି ଯିସି। ଆଉ ସବୁ ଏତ୍କି ହିଁ ସାମାନ ଖାଲି ମୁଇଁ ସେଆଣୁ ଆନିଛେନ୍। ଆଉ ଏଟା ଏଖେନ୍ ଗୁଟେ ଗୁଟେ ସାମାନ, ଆଉ ଆଇଲି ଦିନୁ ସେ ମାନେ କିନା ମୋର୍ ସେନର୍ ଗୁଟେ ସାମାନ ଦେଖି ପାରୁଛୁ, ସବୁଟା ହେନ୍ତାନ ପଡ଼ିଛେ। ଆଉ ମୁଇଁ, ମା ତ ଜାନତିନି ନା କେନ୍ ଜାଗାରେ କେନ୍ଟା ରଖବାର୍ ଅଛେ, ତ ମୁଇଁ ଫ୍ରି ହେଲେ ହିଁ ଛୁଟି ଦିନେ ରଖବି କହିକିରି ଏଟା ରଖିଦେଇଛେନ୍। ସବୁ ଏ ଟ୍ରଲିରେ ବି ମୋର୍ ସବୁଟା ଆଇରନ୍ କରାହେଇକି ସଫା କପଡ଼ା ଗୁଡ଼ା ଅଛେ। ଆଉ ଏଖେନ୍ ଏଟା ଗୁଟେ ଗୁଟେ ସାମାନ ସଜେଇ ସଜେଇ ଆପଣମାନକେ ମୁଇଁ ଦେଖାବି। ମୋର୍ ଚୁଡ଼ି, କାଲି ମୁଇଁ ଶଙ୍ଖା ଚୁଡ଼ି ଖାଲି ପିନ୍ଧସି। ଚୁଡ଼ି ବି ରାତିରେ ଖୁଲିକି ଶୁଇସି ତ ଭୁଲି ଯାଇଛି, ପିନ୍ଧିଦେସି। ପରଫ୍ୟୁମ୍ ଭିତରେ ରଖିଦେବି। ଏଟା ମୋର୍ ହେଲା ମେଡିସିନ, ଏଟା ଆଖିର, ଏଟା ହେଲା ନାକର ସନସ୍କ୍ରିନ୍। କ୍ରିମ୍ ଗୋଟେ ଖାଲି କ୍ରିମ୍ ଲଗାସି, ତାପରେ ପାଉଡର ଲଗାସି, ଆଉ କିଛି ନି ଲଗାସି। ଏଟା ଗୁଟେ କୋଲଗେଟ୍, ଯେଟା ଖୁଲା ନି ହୁଏ, ନେଇଥିଲି, ୟୁଜ୍ ନି ହେଲା। ବ୍ରଶ ବି ନୂଆଟା। ଏଟା ଆଜି କରିବି ବ୍ରଶ। ମୋର ପର୍ପଲ କଲର ଫେଭରେଟ୍। ରଖିଦେମା ଏନେ। ଏଟା ଗୁଟେ ମଶ୍ଚରାଇଜର। ଏଟା ବେବି ୱିପ୍ସ ଭିତରେ ରଖିଦେମା। ମେଡିସିନ ଏଟା ଆଉ ଏଟା ଭିତରେ ରଖିଦେମା। ଦେଖେଇ ଦଉଛେଁ। ଭିତରେ ସଜେଇକି ରଖିଦେଇଛେଁ। ଏ ସବୁ ମାଙ୍କର ଚୁଡ଼ି ଆଏ, ମୋର୍ ଏ ଡବା ବାଲା ଚୁଡ଼ି ଆଏ। ବେଶୀ ଚୁଡ଼ି ନି ପିନ୍ଧସି ନା। ଆଉ ମୋର୍ ଗ୍ଲାସ୍ ରଖିଦେଲି, ମୋର୍ ମେଡିସିନ ରଖିଦେଲି, ଆଉ ଏଟା ହେଇଗଲା। ବାକିଟା ବାହାରେ ଅଛି, ଦେଖିପାରୁଛନ୍। ହଉ, ଏଖେନ୍ ଲାଗି ରଖୁଛେଁ, କାଏଁ ଯେ ନା ମୁଇଁ ଏଖେନ୍ ମୋର୍ ବହୁତ କାମ ଅଛେ। ଏଟା ସବୁ ଧୁଆ ଧୁଇ କରବି, ଘର ଝାଡୁ ହେବା, ତାରପରେ ମୋର୍ ବାସନ ଅଛେ, ରାତିର ବାସନ ଅଛେ, ସବୁ ଦେଖେଇ ଅଛେ। ବାସନ ଅଛେ, ବାସନ ଧୁଆ ହେବା। ଓକେ, ହେଲେ ମୋର କାମ ଟିକେ ଅଛେ ବେଶୀ, ତ ଏଖେନ୍ ବେଶୀ କଥା ନି ଲାଗସୁଁ। ଆଉ ଏତେ ଦିନ ବାଦ ମୁଇଁ ଏନେ ଛୁଟି ଦିନ ଥିସି, ଟିକେ ଘରକେ ସଫା କରି ହେସି, ଯେନ୍ଟା କି ଆଜ୍ ମୁଇଁ କରବି ଭାବୁଛେନ୍, ହେଲେ ଦେଖଉଛେନ୍ ଆପଣମାନକେ ମୁଇଁ କେନ୍ତା କାଣା କରୁଛେନ୍, ଓକେ। ଭିଡିଓ ବନଉଥିଲି, ଏ ପାଖେ ମା ଆସିକିରା କିଚେନରେ ସବୁ ବାସନ କୁସନ ସବୁ ମାଞ୍ଜି ମୁଞ୍ଜା ଦେଲେ। ଏନ୍ତା ହିଁ କରସନ୍ ସବୁ କାମ, ଅଧା ଅଧି ମୋର କରି ହିଁ ଦେସନ୍। ତ ଇଆଡ଼େ ଝାଡୁ ଝୁଡା ବି କରିଦେଇଥିଲେନ୍, ଆଉ ମତେ ଦେଖୁଛନ୍ ମା'କେ ଝାଡୁ ଝୁଡା ସବୁ କରିଦେଇଥିଲେନ୍, ଆଉ ମତେ କିଛି ନି ଗୁଟେ ପୁଛା କରବାର ଥିଲା, ତ ଏଟା ମୁଇଁ ବସିଲି, ଏଟା ପୁଛା କରି ପୁରା କରିଦେସିନ୍। ସଣ୍ଡେ ଦିନ ଆଏ, ଘର୍ ଟିକେ ଭଲ୍ ଲାଗ୍ବା ପୁଛା ପୁଛି କରିଦେଲେ। ତାପରେ ଗାଧି ଗୁଧା ଦେବି। ଆଉ କୃଷ୍ଣଜୀ ତ ହେଲ୍ପ କରିକେ ଯାଉଛନ୍, ତାଙ୍କେ ଛୁଟି ଦେଇଥିଲେ କେତେ ବଢ଼ିଆ ଲାଗ୍ସି। ଲୁଗା ଲୁଗି ଧୁଇ ଧୁଆ ଦେସନ୍, ସୁଖେ ସୁଖା ଆନବାର୍, ସଜାବାର୍, ଆଇରନ୍ କରବାର୍ ତାଙ୍କର କାମ୍। ଆଉ ମୁଇଁ ଟିକେ ଟିକେ ହେଲ୍ପ କରବାର୍। ତାପରେ ରୋଷେଇଟା ହେଲେ ମୁଇଁ, ଆଉ ମୁଇଁ ହେଡ୍ ସେଫ୍ ଥିସିନ୍, ତାଙ୍କେ ଟିକେ ଆସିଷ୍ଟାଣ୍ଟ ଟାଇପ୍ର। କାଜେ ମକେ ଆଇଁଷ ହେଲେ ବେଷ୍ଟ ରୋଷେଇ କରସି ବାଗିର୍ ଲାଗ୍ସି ମତେ। ଆଉ ଏଟା ଦେଖିପାରୁଛନ୍ ମତେ କେନ୍ତା ପୁଛା ଲଗଉଛେନ୍, ଏନ୍ତା ହିଁ ଲଗାସି ମୁଇଁ ହେଲା। ଟିକେ ଭିଡିଓରେ ଟିକେ ଅଲଗା ହିଁ ଲଗଉଛେନ୍, ହେଲେ ପୁରା ଘସି ଘସି, ଠିକ୍ ଠାକ୍ ହିଁ ହେଲା। ମତେ ଲାଗ୍ସି ମୁଇଁ ସବୁଠୁ ବେଷ୍ଟ ସଫା କରସି ବାଗିର୍ ଲାଗ୍ସି। ନିଜଟା ନିଜକେ ସବୁବେଲେ ସଫା ଲାଗ୍ସି। ଆଉ ଏଟା ତାପରେ ଏଟା କରି ସାରଲା ପରେ ଏଟା ପଲେଇ ଆଇଲୁନ୍। କୃଷ୍ଣଜୀ ଏଟା ଭିଡିଓ କରୁଥିଲେ କି ପଛଆଡ଼େ ଥିଲେନ୍, ତଲେ ଥିଲେନ୍। ଆଉ ଥରେ ଲୁଗା ହେଲେ ଶୁଖେଇକେ ତାଙ୍କେ ଆମେ, ଏଟା ଫାଷ୍ଟର ମୁଇଁ ଆସଲି, ଭୁଲି ଯାଉଛେନ୍। ଏଟା ଏଖେନ୍ ଲୁଗା ଲୁଗୁ ଶୁଖେଇ ଦଉଛେନ୍। ଏଟା ଆମର୍ ଛାତ ଉପରେ ଆଏ, ଯେନ୍ଟା କି ଆଉ ବହୁତ ଖୁସି ଲାଗୁଛେ, ମୁଇଁ ଘର୍ ଆସିଗଲି। ଆଉ ଆଜି ଗୁଟେ ଛୁଟି ଦିନ ଆଏ, ଯେନ୍ଟା କି ସବୁ ଜିନିଷଟା ମୁଇଁ କ୍ଲିନ୍ କ୍ଲାନ୍ କରିଦଉଛେନ୍। ତାପରେ ରାନ୍ଧି ବାଢ଼ିକିରା ସରଲା ପରେ ମୋର୍ ଲାଗି ମୁଇଁ ନିଜକେ ଟାଇମ୍ ଦେବି, ଟିକେ ଫୋନ୍ ଦେଖିବି, ଉଣ୍ଡବି, ଶୁଇବି ଟିକେ। ଦେଖି ପାରୁଛନ୍ ସାର୍ଟ ସବୁ ଲୁଗା ଗୁରାକେ ଏଟା କ୍ଲିନ୍ କରି ଦଉଛେନ୍। ଆଉ ମୌସମ ବି ଦେଖି ପାରୁଛନ୍ କେନ୍ତା ଅଛେ, ଟିକେ ଖରା ନି ହେଇ ଯେ ଚଲବା, ଡ୍ରାଏ କରିଦେଇଛେନ୍। ସାଙ୍ଗେ ସାଙ୍ଗେ ଘଣ୍ଟେ 2 ଘଣ୍ଟା ତି ପବନରେ ବି ଶୁଖିଯିବା, କିଛି ଟେନସନ୍ର କଥା ନୁହଁ। ଆଉ ଏଟା ମୁଇଁ କ୍ୟାମେରା ଆକ୍ଚୁଆଲିରେ ମୁଇଁ ଏଟା ଫୋନ୍କେ ଟ୍ରାଇପଡ଼ ଷ୍ଟାଣ୍ଡରେ ରଖିଥିଲି ହେଲା, ବୋଲେ ନା ସେ ଫୋନ୍ଟା ନା ପବନ ଦେଲା ନା ପଡ଼ିଗଲା, ପଡ଼ିଗଲାରୁ ନା ସେ ତାର ହେ ଟ୍ରାଇପଡ଼ ଷ୍ଟାଣ୍ଡଟା ଭାଙ୍ଗି ବି ଗଲା। ଛି, ଆଜ୍ ମୋର ନୁକସାନ ହେଇଗଲା। ତାପରେ ଏଟା ଦେଖି ପାରୁଛନ୍, ଏଟା ଶୁଖେଇଦେଲି ସବୁଟା, କେତେ ଲୁଗା, କେତେ ଲୁଗା। ତାର ଆଉ ଥରେ କୃଷ୍ଣଜୀ ଆନମେ, ଏଟା ଶୁଖାମେ। ଆଉ ଏଟା କେନ୍ ଚଲୁ, ଆଉ ଏଟା ଦେଖି ପାରୁଛନ୍ ଆମର ବାହାରେ କେନ୍ତା ଅଛି, କେତେ ସୁନ୍ଦର ଲାଗୁଛେ। ଆଉ ଏଟା ଆମର ବାଉଣ୍ଡ୍ରି ଭିତରେ ସବୁ ଗଛ ଆମେ ଜଗେଇଛୁଁ, ଆଉ ସେଟା ଗୋଲାପ ଫୁଲ ଗଛ ବହୁତ ସୁନ୍ଦର ସୁନ୍ଦର ହେସି, ବଢ଼ିଆ ବଢ଼ିଆ। ଆଉ ସେ ଯେନ୍ ଗଛ ଅଛେ ନା ହଳଦୀ ଗଛ ପରି, ସେଟା ହେଲା ନା ବ୍ଲାକ୍ ହଳଦୀ ହେଲା, ସେଟା ବ୍ଲାକ୍ ହଳଦୀ ହାଏ। ଆମେ ଏଟା ଜଗେଇଛୁଁ। ସେଟା ବହୁତ ଔଷଧି ଗୁଣର ଆଏ ତ, ମୁଇଁ ହେତ୍କି ନି ଜାନି, ବାକି କହେସନ୍। ଆଉ ଦେଖିପାରୁଛନ୍ ଆମର ଘରର ସାଇଡ୍ ଆଡ଼େ କେନ୍ତା ସୁନ୍ଦର ଅଛେ, ଆଉ ସବୁ ଆଡ଼େ ଘର ଅଛେ। ହ୍ୟାଲୋ ଫ୍ରେଣ୍ଡସ୍, ଏଟା ଏଖେନ୍ ମୁଇଁ ଗାଧି ବୁଡ଼ି ଗଲେ ରେଡି ହେଇଗଲି। ଟିକେ ୱାସିଂ ମେସିନ୍ ବନ୍ଦ କରିଦେମା, ସାଉଣ୍ଡ ହଉଛି। ଆହୁରି ଏଖେନ୍ ମୋର୍ ଲୁଗା ଧୁଆ ଚାଲିଛେ। ଆଉ ଆଜ୍ ତ ଜାନିଛନ୍ ସଣ୍ଡେ ଆଏ, ତ ସବୁ ଘରେ ଅଛନ୍ ଆଉ ଅଛନ୍, ତ ତାଙ୍କେ ସବୁଟା କରିଦଉଛେ। ମାର୍କେଟରୁ ଆଇଲେ ସବୁ ସାମାନ, ସବଜି ପତ୍ର ଜାଣା ଦରକାର ଥିଲା, ପନିର, ଆଜି ପନିର ଆଉ ସ୍ପେଶାଲ କାଁ ହେବା ଯେ ବତାବି। ଆଉ ଏଟା ଦେଖ, କିଛି ସବୁ ଜିନିଷ କାଟି କୁଟା ରେଡି ରଖିଦେଲେନ କୃଷ୍ଣଜୀ। ଆହୁରି ହେବା ଆଜି ଦେଖିପାରୁଛନ୍ କାଣା ଏଟା? ଏଟା ମଟନ। କୃଷ୍ଣଜୀ ଧୁଇ ଧୁଆ କିରା ରେଡି ରଖିଦେଲେନ୍। ଆଉ ଏଟା କଟିଂ କରିଦେବେ। ତାପରେ କିରା ଦୁଇ ଜଣ ରୋଷେଇ କରବୁ। ଆଉ ଆପଣମାନକେ ମୁଁ ଦେଖାବି। ଆଉ ଲୁଗା ବି ଧୁଆ ସାଡ଼େ ଚାଲିଛେ, ଆଉ ମୁଇଁ ବି ଗାଧିକି ରେଡି ହେଇଗଲି। ଆଉ ଏଖେନ୍ ରୋଷେଇ କରମୁ। ଆଉ ବାବା ସାଡ଼େ ନାସ୍ତା କରମେ ତାଙ୍କେ। ଏଖେନ୍ ସମସ୍ତେ ନିଜ ନିଜର କାମରେ ସମସ୍ତେ ବ୍ୟସ୍ତ, ମୁଁ ବି କୃଷ୍ଣଜୀ ସହିତ ବ୍ୟସ୍ତ। ସଣ୍ଡେ ଦିନ ଥିଲେ ବହୁତ ହେଲ୍ପ ହେଇଯିସି, ତାଙ୍କେ ସବୁ ଲୁଗା ଆନି ହେଲେ କିଛି କିଛି କରିଦେସନ୍। ତ ଆଜି କଟିଂ ଫଟିଂ କରିଦଉଛନ୍, ତ ମିଶିକି ରୋଷେଇ କରିଦମୁ। ପନିର ବି କବାଇ ସେ, ଆଉ ଭାତ ଡାଲମା ସାଡ଼େ କୁନା କରିଦି ହେଲାନ, ଆଉ ଇଆଡ଼େ କରିଦମୁ ବାକିଟା। ଆଉ ତ ଏଖେନ୍ ଧୀରେ ଧୀରେ ଏଖେନ୍ ରଖୁଛେନ୍। ତାପରେ ରୋଷେଇ କଲା ବେଲେ ପ୍ରୋସେସଟା ଗୋଟେ ଗୋଟେ ଦେଖାଇବି, କେନ୍ତା ରୋଷେଇ କରିବି ଯେ ହେଲା। ହେନ୍ତା କିଛି ମୁଇଁ ଖାସ୍ ନାଇଁ ବନାସି, ବାକି ମତେ ଲାଗ୍ସି ଯେ ମୁଇଁ ମସ୍ତ ବେଷ୍ଟ ବନାସି ମଟନ୍ ହେଲା। ହଉ ରଖୁଛେ। ବନାସି କି ନି? ବନାସି କି ନି କହିଦିଅ। ନା। ଦେଖିଲେ ଏକ ନମ୍ବରର ତମେ ହେଲା। ହଉ, ରଖୁଛେ, ମୁଇଁ ଟିକେ ପରେ କଥା ହେବି। ଇହାଦେ ମୁଇଁ ଆସିଗଲି କିଚେନ୍, ଆଉ ଏଟା ମୁଇଁ ରୋଷେଇ ଷ୍ଟାର୍ଟ କରିଦେଇଛେଁ। ଆଉ ରେସିପି ଆପଣମାନକେ ଜାନବାର ଅଛେ ହେଲେ ଦିନେ ଫୁଲ୍ ଏନ୍ତା ହିଁ ଭିଡିଓ ବନାବି, ରେସିପିର ଏନ୍ତା ଏନ୍ତା ବନାବି। ବାକି ମୁଇଁ କହିଦଉଛେଁ, ଏନ୍ତା କିଛି ରେସିପି କିଛି ଖାସ୍ ନି ବନାସି। ସୋରଷୋ ତେଲକେ ସେ କଢ଼େଇ ଗରମ ହେଲାରୁ ମୁଇଁ ଦେଇଦେଲି। ତାରପରେ ସେଟା ପୁରା ଧୂଆଁ ଉଠଲା ପରେ ମୁଇଁ ଯେତେ ଖଡ଼ା ମସଲା ଥିଲା ଦୁଇ ତିନିଟା, ଏନ୍ତା କିଛି ତ ନି ପକେଇ, ବାକି ତେଜପତ୍ର, ଗୋଲମରିଚ ଆଉରି ଲବଙ୍ଗ ଦୁଇ ଚାରିଟା ପକେଇ ଦେଇଥିଲି। ଆଉ ପିଆଜକେ ସୁନହେରା ହେବାର ଯାଏଁ ମୁଇଁ ଭାଜୁଥିଲି। ହେ ପିଆଜକେ ଭାଜଲି, ତାର ପିଆଜଟା ଭି ହେ ସୁନହେରା ଆମେ ଗୋଲ୍ଡେନ୍ ହେବାର ଯାଏଁ ଭାଜଲା ପରେ ସେ ରସୁଣ ଆଉ ଅଦାର ପେଷ୍ଟ, ପେଷ୍ଟ କଲେ ପୁରା ପେଷ୍ଟ ନି କରବ, ଦରକଚିଆ ଥିବା, ନି ହେଲେ କୁଚିକିରା ହେଲେ ସବୁଠୁ ବେଷ୍ଟ ହେଲା। ହେଲେ ମୁଇଁ ଦରକଚିଆ ବାଲା କରିଦେଇଛେଁ। ଆଉ ତାପରେ ସେଟାକେ କରିକିରା ଆପଣମାନେ ଘାଣ୍ଟବେ ଆଉ ତାକେ ଭଲସେ ଭାଜବେ। ସେଟା ଭି ଟିକେ ପୁରା ଗୋଲ୍ଡେନ୍ କଲର୍ ହେବାର ଯାଏଁ ଭଲସେ ମାନେ ନା ଘାଣ୍ଟୁଥିବେ। ତାରପରେ ଯେତେ ଆପଣଙ୍କ ପାଖରେ ମସଲା ଥିବା, ଯାହା ଯେ ମସଲା ଆପଣମାନେ ଦଉଛନ୍, ସେ ମସଲା ଦେମେ, ଲେକିନ୍ ମଟନ୍ ମସଲା ନି ଭିଲମେ ହେଲା। ମୁଇଁ ତ ଏଭରେଷ୍ଟର ମସଲା ମୋର୍ ଫେଭରେଟ୍ ହେଲା, ଏଭରେଷ୍ଟ ମସଲା ଦେସିନ୍। ଦେଖିପାରୁଛନ୍, ସବୁ ମସଲା ଯାହା ତାହା ନି, ଯାହା ଯେନ୍ ଯେନ୍ ମସଲା ଦେବାର କଥା ଦେଇଦେଲି, ଆଉ କେତେ ସୁନ୍ଦର ଦେଖାଯାଉଛେ ଦେଖିପାରୁଛନ୍। ଆଉ ଇଆଡ଼େ ମୁଇଁ ପନିର ଭି କରାହଉଛେ, ତ ପନିର ଆଡ଼େ କାଟି ଦେଇଛେନ୍, ଆଉ ଦେଖିପାରୁଛନ୍ କେତେ ସୁନ୍ଦର ଲାଗୁଛେ ମସଲା କଷା। ଆଉ ଏଟା ମୁଇଁ ଦେଖୁଛନ୍ ତ, ମୁଇଁ ଭିଡିଓ କରବାର୍ ଲାଗି କେନ୍ କେନ୍ ଜାଗାରେ ରଖୁଛେନ୍, ଫୋନଟା ଏନେ ରଖୁଛେନ୍, ସେନେ ରଖୁଛେନ୍ କରିକିନା ଭିଡିଓ କରୁଛେନ୍। ଆଉ ଦେଖ, ଆଉ ଗୁଟା ଅଲଗା ଗୁଟେ ଜାଗାରେ ରଖିଛେନ୍। ଆଉ ଦେଖୁନ୍, ଭିଡିଓ ମୁଇଁ ଏଡିଟିଂ କରୁଛେଁ ବୋଲେ ହସ ଲାଗୁଛେ, ମୁଇଁ କେନ୍ତା ବନଉଥିଲି ଭିଡିଓ। ଆର୍ ଦେଖିପାରୁଛନ୍, ମୁଇଁ କିଚେନରେ କେନ୍ତା, ମୁଇଁ ସବୁବେଲେ କୃଷ୍ଣ ଜି ପାଖେ ଆସିଥିସନ୍ ହେଲା, ଆଜ୍ ଭିଡିଓ କରୁଛେନ୍ କହେଲେ ନା, ସେ ତାଙ୍କେ ନା ଲୁଚି ଦେଇଛନ୍, ଆଉ ନି ଆଏବାର୍ ହେଲା। କିଛି ଦେବାର୍ ଥିବା ହେଲେ ତାଙ୍କେ ମୁଇଁ ଯିସିନ୍ ଆଉ ଆନିକିରା ଆସୁଛେନ୍ ଆଉ କରୁଛେନ୍। ଆଉ ଏନ୍ତା ମୁଇଁ ରୋଷେଇ କରସିନ୍। ଆଉ ଇଆଡ଼େ ମୁଇଁ ଇଆଡ଼େ କଢ଼େଇ ବସେଇଛେନ୍ କେନ୍ତା ନା, ହଁ, ଇଆଡ଼େ ବି କଢ଼େଇ, ଇଆଡ଼େ ରୋଷେଇ ହଉଥିବା, ଆଉ ସିଆଡ଼େ ମଟନ୍ ହେଇଛେ। ଆଉ ଏଖେନେ ମସଲା କଷା ହେଇ ସରଲା ପରେ ମୁଇଁ ଏଟା ମୋର୍ ମଟନ୍କେ ପକେଇଦେଲି, ଦେଖିପାରୁଛନ୍। ମଟନ୍ର ପିସ୍ ବି ଭଲ୍ ଥିଲା, ଆଉ ସେଦିନର ମଟନ୍ ଭଲ୍ ଆସିଥିଲା, ଭଲ୍ ବି ଲାଗୁଥିଲା, ଏନ୍ତା କିଛି ନି। ଆଉ କିଏ କିଏ ମଟନ୍ କାହା କାହାର ପ୍ରିୟ ଆଏ ଯେ ମତେ କମେଣ୍ଟ କରମେ, ଆଉ ଜାନିପାରବି ଯେ ମୋର୍ ବାଗିର୍ କିଏ କିଏ ମଟନ୍ର ପ୍ରିୟ ଆନ୍। ବାକି ହଁ, ଯେ ଆଉ ଯେ ନି ଖାଇବାର ଆଇଁଷ ତାଙ୍କେ ସରି, ତାଙ୍କର୍ ଲାଗି ଭେଜ୍ ଆଇଟମ୍ ବି ବନଉଛେଁ, ହେନ୍ତା କିଛି ନୁହେଁ। ଯେ କାଁ କର୍ମା, କାହାର ମନ୍ କେନ୍ତା, କିଏ କାଣା ଖାଇବାର୍ କେ, କାହାର ମନ୍ ରୋକି ନି ହୁଏ। ଆଉ ଇଆଡ଼େ ଦେଖୁଛ, ଚୋରି ଚୋରି ପଛଆଡ଼େ ଦେଖନ୍ତୁ, କୃଷ୍ଣ ଜି ନେଇଗଲେ ହେଲା ପନିର। ଆଉ ଇଆଡ଼େ ଆକ୍ଚୁଆଲି ଏଟା କାଣା କି ଖଟା ଅଛି ପନିର କହିଲି ତ, ମୁଇଁ କାଟୁଥିଲି ବେଲେ ଟେଷ୍ଟ କଲାରୁ ବହୁତ ଖଟା ଲାଗୁଥିଲା, ତ ସେଥିଲାଗି ଆସିକି ଚେକ୍ କର କହିକିରି କହିଲି, କର୍ମା କି ନିହି ଯେ କହିକିରା, ତ ସେଟା ତାଙ୍କେ ଟେଷ୍ଟ କରିକି ଆସିଥିଲେ। ତ ଆଡ଼େ ମୁଇଁ, ଆଉ ଆଡ଼େ ଦେଖିପାରୁଛନ୍ ତ କୃଷ୍ଣ ଜି କପଡ଼ା ସିଆଡ଼େ ଧୋଉଛନ୍, ଆକ୍ଚୁଆଲି ଡ୍ରାଏ କରୁଥିଲେ। ଆଉ ଆମ ୱାସିଂ ମେସିନ୍ କାଣା ହେଇଗଲା ଯେ ଡ୍ରାଏ କଲା ବେଲେ ନା, ଢପ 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 ହେଇକିରା ନା ସେ ହେଇଯିସି, ମାନେ କି ନା, ପୁରା କେତେ ଦୂର ଭାଗି ଦେସି। ତ ତାଙ୍କେ ତାକେ ପ୍ରେସ୍ କରିକି ରଖିଛନ୍, ଦେଖିପାରୁଛନ୍। ଆଉ ତାଙ୍କେ ହାଡ଼େ କପଡ଼ା ଶୁଖେଇକା ଯେ ଯିମେ, ତାପରେ ମୁଇଁ ଆଡ଼େ ରୋଷେଇ କରୁଛେନ୍, ଦେଖିବି, ନିଲେ ଆଡ଼େ ଆଞ୍ଚ କମେଇ ଦେବି, ଆଉ ଯିବି ଆଉ ସିଆଡ଼େ ତାଙ୍କର୍ ସାଙ୍ଗେ କପଡ଼ା ଶୁଖେଇକେ ଯେ ହେଲ୍ପ କରବି। ଆଉ ଦେଖିପାରୁଛନ୍ ମତେ। ଆଉ ଏଟା ପନିର ଭି ଦେଖୁଛନ୍, ବନି ସରିଗଲା। ବାକି ପନିର ଭି ବହୁତ ଭଲ୍ ଲାଗୁଥିଲା ହେଲା। ପୁରା ଏଟା ଶାହି ପନିର ବନେଇଥିଲା, ଶାହି ପନିର ଟାଇପ୍ର ନି, ଶାହି ପନିର ହିଁ ବନେଇଥିଲି। ଆଉ ପୁରା ମସ୍ତ ବନେଇଥିଲା, ପୁରା ମସ୍ତ କହିଲେ ମସ୍ତ ବନେଇଥିଲା। ଆଉ ମୋର କେତେ ଆଉ ତାରିଫ କରିବି ନା, ବହୁତ ବଢ଼ିଆ ଲାଗୁଥିଲା ହେଲା। ମସ୍ତ ମିଠା ଟିକେ ଟିକେ ନା ପନିର ଖଟା ଥିଲା, ତ ତାର ଖଟା ଅଂଶଟା ଆସୁଥିଲା ଆଉ ବହୁତ ବଢ଼ିଆ ଲାଗୁଥିଲା। ଆଉ ସମସ୍ତେ ତାରିଫ କଲେ ପନିରର, ମଟନରୁ ବେଶୀ ପନିରର ତାରିଫ କଲେ। ମଟନ ତ ଅଲୱେଜ ମୋର୍ ଟେଷ୍ଟି ହିଁ ଲାଗ୍ସି, ବାକି ଆଜିର ମଟନଟା ଭି, ମଟନ ସରି, ପନିରଟା ବି ବଢ଼ିଆ ଲାଗଲା। କାରଣ ଆମେ ଯେତେ ଆମେ ପନିର ଆମେ ରୋଷେଇ କରସୁଁ ନା, ହେଲେ ଆମେ ତରକାରୀ ଟାଇପ୍ର ସବୁବେଲେ କରସୁଁ। ଆଉ ଏନ୍ତା ଶାହି ପନିର ଟାଇପ୍ର ନା ନାନୀ ମାନେ ନି କରସନ୍। ତ ମୁଇଁ ଭାବଲି, ମୁଇଁ ଆଗରେ ଘରେ ଏନ୍ତା ହିଁ ବନଉଥିଲି, ତ ମୁଇଁ ଏନ୍ତା ଆଜି ବନେଇ ଦେଖିବି ତ କହିଲି, ଆଜି ରାନ୍ଧୁଥିଲି ବେଲେ ମୁଇଁ ତ ରାନ୍ଧି ପକାଲି। ତ ସମସ୍ତେ ଏଥର ପନିର ଭି ଏନ୍ତା ଟାଇପ୍ର ହିଁ ପସନ୍ଦ କରୁଛନ୍। ତ ଏଥର ଯେବେ ପନିର ରୋଷେଇ ହେଲା ବେଲେ ବି ମୁଇଁ ରୋଷେଇ କରିବି, ହେଲେ ସାଧା ଆଇଟମଟା ନାନୀ ରୋଷେଇ କରୁଥିଲେ। ଆଉ ଯେତ୍କି ଆଇଁଷ ଆଇଟମ୍ ସବୁ ମୁଇଁ, ଅଣ୍ଡା, ମାଛ, ଚିକେନ୍, ମଟନ୍ ସବୁ ମୁଇଁ କରିବି। କାଜେ ମତେ ଲାଗ୍ସି ମୁଇଁ ବେଷ୍ଟ କରସି ବାଗିର୍ ଲାଗ୍ସି ତ। ଆଉ ମତେ କେଜାନେ ହେଥିଲାଗି ଆଉ ସମସ୍ତେ କହେସନ୍ ତମେ କର କହେସନ୍, ତ ମୁଇଁ କରିଦେସି। ମୁଇଁ ବୋଇଲେ ନାନୀକେ ବି ହେଲ୍ପ ହେଇଯିସି। ହଁ ତ ତମେ କର, ତମେ କର, ତମେ ଭଲ୍ ରୋଷେଇ କରସ କହିଦେସନ୍। ତାଙ୍କେ ବି ଭଲ୍ କରସନ୍ ଯେ, ଲେକିନ୍ ତାଙ୍କେ ଏନ୍ତା କହେମେ, ହଁ ତମେ କର, ତମେ ବେଷ୍ଟ କରସ କହିକିରା। ବାକି ମତେ ଭଲ୍ ଲାଗ୍ସି ଆଇଁଷ ରୋଷେଇ କରିକି ଯେ। ତ ମୁଇଁ କରୁଛେଁ ନା, ଦେଖିପାରିଲେନ୍ ତ ଅଧା ଅଧିଟା ସିଝିଗଲାନ, ତାକେ ତ ଦେଖିପାରୁଛ ଆଞ୍ଚଟା ବହୁତ କମେଇ ଦେଇଛେନ୍, ପୁରା ସ୍ଲୋ ସ୍ଲୋ ପ୍ରୋସେସ୍‌ରେ ତାର କୁକିଂ ଚାଲିଛେ 1-1.5 ଘଣ୍ଟା ଯାଏଁ ପୁରା। ଆଉ ମୁଇଁ କୁକର୍ ସିଟି ସୁଟା କିଛି ନି ମାରବାର୍। ଆଉ ଇଏ ଯେନ୍ ଆମର ଯେନ୍ ପ୍ୟାନ୍ ଅଛି କି ନି, ଯେନ୍ କଢ଼େଇଟା, ବହୁତ ବଢ଼ିଆ କଢ଼େଇଟା, ମାନେ ଟୋଟାଲି ଲାଗେନି, ଆଉ ବହୁତ ସୁନ୍ଦର ରୋଷେଇ ହେସି, ବହୁତ ଓଜନଟା ଆଉ ଭଲ୍ ହେସି। ଆଉ ଇଆଡ଼େ ମୁଇଁ ଦେଖିପାରୁଛନ୍, ଗ୍ରାଇଣ୍ଡର ୟୁଜ୍ ହେଲା ସାରିଲା, ତାପରେ ରଖି ଦଉଛେଁ ତାର୍ ଜାଗାରେ। ଏଟା ନୂଆ ଗ୍ରାଇଣ୍ଡରଟା, ଆକ୍ଚୁଆଲି ନୂଆ ନୁହେଁ, 4-5 ମାସ ହେଲାନ ଯେ ଆମେ ୟୁଜ୍ କରସୁଁ, ରଖିଦେସୁଁ। ସାଡ଼େ ବି ଗୁଟେ ଗ୍ରାଇଣ୍ଡର ଅଛେ ପୁରୁଣାଟା। ଆଉ ଇଆଡ଼େ ବି ଟିକେ କାଁ କାଁ କରସୁଁ ବୋଲେ କରିକିରା ଟିକେ ଟିକେ ରଖିଦେସୁଁ। ଇଆଡ଼େ ବେଶୀ ରୋଷେଇ ନି ହେସି ନା, ସାଡ଼େ ରୋଷେଇ ହେସି। ଏଠି ଖାଲି ଚାହା ଆଉ ଟିଫିନ୍ ଆଇଟମ୍ କିଛି ବନବା ହେଲେ, ଆଉ କେମିତି କିଛି ସ୍ପେଶାଲ କିଛି ରୋଷେଇ ହଉଥିବା ହେଲେ, ମୁଇଁ ସାଡ଼େ ଯାଇକି ଯେ କୁଡ଼ିହା ଲାଗ୍ବା ହେଲେ ଏନେ ରୋଷେଇ କରିଦେବି। ନି ହେଲେ ମୁଇଁ ସାଡ଼େ ହିଁ ପ୍ରାୟ ଆମର୍ ରୋଷେଇ ହେସି, ଯେତେ ରୋଷେଇ ହେବାରଟା। ଇଆଡ଼େ ମୁଇଁ ବତଉଛେଁ ଯେ ଆମର୍ ସବୁ ସରିଗଲା ପରେ ଏଖେନ୍ ଆମର ସବୁ କମ୍ପ୍ଲିଟ୍ ହେଇଗଲା ରୋଷେଇ। ଦେଖିପାରୁଛନ୍ ମଟନ୍ କେତେ ସୁନ୍ଦର ଦେଖାଯାଉଛେ, ଦେଖିପାରୁଛନ୍ କେତେ ରେଡ୍, କେତେ ଗାଢ଼ା, କେତେ ସୁନ୍ଦର। ଆଉ ଇଆଡ଼େ ଆମର ଶାହି ପନିର ବି କମ୍ ଦେଖା ନି ଯିବାର, ସେ ବି ବଢ଼ିଆ ଦେଖାଯାଉଛେ। ଆଉ ଇଆଡ଼େ ଡାଲମା ହେଇଛେ, ଡାଲମା ସାଡ଼ୁ ପୁନା କରିଦି ନାନୀ କରିଥିଲେନ୍, ଆଉ ଇଆଡ଼େ ଭାତ ବି ନାନୀ କରିଥିଲେନ୍, ଆଉ ଏଟା ପଠେଇଛନ୍। ଆଉ ସବୁ ଏଖେନ୍ ସରଲା, ଆଉ ଏଖେନ୍ ସମସ୍ତେ ମିଲି ବାଟିକିରା ଏଖେନ୍ ଖାଇବୁ। ଆଉ ଆପଣମାନକେ ଭିଡିଓ କେନ୍ତା ଲାଗଲା ଯେ ପ୍ଲିଜ୍ ଜଣାମେ। ଆଉ ମୋର୍ ଦେଖିପାରୁଛନ୍ ଘରେ ଥିଲେ କେତେ କାମ ବୁତା ମୁଇଁ କରସିନ୍। ଆଉ ରଖୁଛେନ୍, ବାଏ। ଆଉ କମେଣ୍ଟ କରିକେ ଯେ ନି ଭୁଲମେ। ରହିଲି।